ଫ୍ରେଣ୍ଡସ୍, ଆଜିର ମିନି ବ୍ଲଗ୍‌କେ ଆପଣମାନକେ ଫେର୍ ଘେ ସ୍ୱାଗତ କରୁଛେଁ। ତ ଇହାଦେ ଇଟା ଟାଇମ୍ ହଉଛେ 11:30 ଆର୍ ଆମେ ଇଟା ପଲେଇ ଆସିଥିଲୁ ନା ଚର୍ଚ୍ଚନୁ। ତ ଚର୍ଚ୍ଚନୁ ଆଇଲା କି ନିନି ଇଟା ଶୁଇ ପଡ଼ିଛେ ଆଉ ମୁଇଁ ମୋବାଇଲ ଧରିକରି ଫଟୋ ଟିକେ ଉଠଉଥିଲି। ଶାଢ଼ୀ ପିନ୍ଧିଛେ, ରେଡି ହେଇଛେ, ଷ୍ଟାଇଲ ଟିକେ ନାଇଁ ମାରଲେ ଚଲବା କେ କହୁନ୍ ତ? ଆର୍ ଇଟା ମା ଇଆଡ଼େ ଦେଖୁନ୍ ଭାତ ଆର୍ ଦାଏଲ ରାନ୍ଧି ସାରଲେ ନା ଚର୍ଚ୍ଚନୁ ଫିରି କରି। ଆଉ ଦାଏଲକେ ପରଝିବାର ଲାଗି ତେଲ ଥି ଇଟା ଶୁଖା ମିର୍ଚା, ଲେସୁନ, ଧନିଆ ପତର ଆଉ ପତାଲି ଦେଇଛନ୍। ଇଟାକେ ଆନିକରି ପରଝି ଦେଲେନ। ଆଉ ମୁଇଁ ବନାମି ଇହାଦେ ଖଟା ଟିକେ। ବେଲେ ଆଜକା 11:30, 12 ହେଇଯାଏସି କିନି ଫିରୁନ୍ ଫିରୁନ୍ ଚର୍ଚ୍ଚନୁ, ତ ଏନ୍ତା ସାଧା ସିଧା ଜାଣା ହଉ ଟିକେ ବନେଇକରି ଜଲଦି ଜଲଦି ଖାଇଦେସୁଁ। ଆଉ ଆଜ୍ଞା ବି ଇଟା ଦେଖୁନ୍ ପଲେଇ ଆସଲେନ 1 ବଜେ। ଆଜ୍ଞା ଯାଇଥିଲେ ନଗାଁର ଚର୍ଚ୍ଚକେ। ଆର୍ ହେଆଡୁ ଦେଖୁନ୍ ତ କାଣା କାଣା ଇଟା ବୁହି ଆନଲେନ ଯେ, ତ ଚାଲୁନ୍ ଦେଖାମି। ତ ଆଜ୍ଞା ଇଟା ଆନି ଦେଇଛନ୍ ମୋର୍ ଲାଗି ପନିଆଟେ। ବେଲେ କାଁଜେ ଫ୍ରେଣ୍ଡସ୍, ଇଥର ଯାଇଥିଲି ମୁଇଁ ଘରକେ, ତ ହେନୁ ଛାଡି ଆସିଛେ ମୋର୍ ପନିଆ। ତ ପନିଆ ଗୁଟେ ଆନିଦେବ ବଏଲି ଯେ କେନ୍ତା ପନିଆଟେ ଆନି ଦେଇଛନ୍, ଏନ୍ତା ଥି ତ ଆଉ ଟିକେ ବାଲ୍ ଝଡି ଯିବା। ଆଉ ନନିର ହେଟା ୱାଇପ୍ ସରି ଯାଇଥିଲା ଯେ, ଆଉ ଲୋସନ୍, ତ ସେ ଦୁହିଟା ବି ଆନିଛନ୍। ଆଉ ମୁଇଁ ନାଇଁ କହିଥେଇ, ଇଟା ଆଜ୍ଞା ମତେ ଗୁଲାବ ଜଲଟେ ଆନି ଦେଇଛନ୍। ଦେଖୁନ୍, ମୋର୍ ଗୁଲାବ ଜଲ ସରିଗଲା ଯେ ଦେଖିଥିଲେ, ଆର୍ ମୋର୍ ମନ୍ ଜାନିକରି କହେବାର୍ ଆଗରୁ ଆନି ଦେଇଛନ୍। ଆର୍ ଆଇଲେ କି ତାକର ଲାଡଲି ଝିକେ ଗେଲ ଟିକେ ନାଇଁ କଲେ ହେବା? ଆସୁନ୍ ସାର୍ ତାର୍ ବାପା, ନିନି ବି ଉଠିଗଲା, ତ ନିନିକେ ଇଟା ଗେଲ କଲେ ଆଉ ଗୁଧେଇ ବୁଡେଇ କରି ନିନିକେ ମୁଇଁ ଖୁଏଇଦେଲି। ଆର୍ ଇଟା ହେଇଗଲା ଆମର୍ ଖାଇବାର୍ ଟାଇମ୍। ତ ସକାଲେ ମଟର ଆଉ ଆଲୁ ବନିଥିଲା, ହେଟାକେ ମୁଇଁ ଥୁଇ ନେଇଥିଲି, ଜଲଦି ଜଲଦି ନାସ୍ତା କରିକରି ପଲେଇଥିଲି, ତ ହେଥିର୍ ସାଙ୍ଗେ ଖାଇଦେଲି ଇହାଦେ ଦୁଇପହରେ ଫେର୍। ଆଉ ଇହାଦେ ଇଟା ଦେଖୁନ୍, ଦୁଇ ବାପ୍ ଝି ଖେଲୁଛନ୍ କାଣା। ଆଉ ଆମର୍ ନିନି ଦେଖୁନ୍, ହେଦେ ରେ ଝାଏ ରେ ନାଇଁ କରସନ୍ କେ, କପଡ଼ାକେ ଡାବି ହେଇକରି ଆମେ ବଡ ଲୋକ୍ କେନ୍ତା କରସୁଁ, ତ ତାପନେ ବି ହେଟା ଦେଖିକରି କରୁଛେ। କପଡ଼ାକେ ଡାବି ହଉଛେ ଆଉ ଅଲଗେଇ କରି ଝାଏ ରେ କରୁଛେ। ତ ତାର୍ ବାପା ହେଟା ଡାବି ହେଲେ ଯେ ଦେଖୁନ୍, ଅଲଗେଇ ଦଉଛେ ମୁହଁନୁ, ଆର୍ ତାପନେ ଫେର୍ ଇହାଦେ ନିଜେ କରବା। ତ ବୁଆଗୋ, ଆଜକାଲି ଛୁଆମାନକର୍ ସତେ କେତେ ବୁଦ୍ଧି। ଆର୍ ଦେଖବେ, ତାର୍ ବାପାକେ ନାଇଁ ଦେଖିକରି ମୋବାଇଲ ଆଡ଼କେ ଦେଖୁଛେ, ସତେ କି ଯେନ୍ତା ଜାନୁଛେ ମୋର୍ ମା ଭିଡିଓ ବନଉଛେ। ତ ମୋର୍ ଆଡ଼କେ ଘେ ଦେଖୁଛେ ଆଉ ତାର୍ ବାପାର୍ ଆଡ଼କେ ଘେ। ତ ଦେଖୁନ୍ ତ କେନ୍ତା ଡାବି ହଉଛେ ଆଉ ମୋର୍ ଆଡ଼କେ ଦେଖୁଛେ, ସେ ବି ଜାନୁଛେ ଯେ ମୋର୍ ମା ଭିଡିଓ ବନଉଛେ ବୋଲିକରି। ବୁଆଗୋ, ଆଜକାଲିର୍ ଛୁଆ କାଣା କହେବ ପରେ। ଦେଖୁଛନ୍ କେ? ମୋବାଇଲକେ ଦେଖି ଦେଖି ମୁହଁକେ କେନ୍ତା ବନଉଛେ ଯେ, କେନ୍ତା କେନ୍ତା କରୁଛେ। ଆର୍ ଇଟା କାଣା ଗୁଟେ ନୂଆ ଶିଖିଛେ ଯେ, ଆଏଖ୍ କେନ୍ତା ଲୁମି ଦେଇକରି ହସୁଛେ, ତ କେଡ଼େ ସୁନ୍ଦରଟେ ଦିଶୁଛେ। ତ ଆମର୍ ନିନି କେନ୍ତା ଦିଶୁଛେ ଟିକେ କମେଣ୍ଟରେ ବତାବେ ତ ଫ୍ରେଣ୍ଡସ୍। ତ ଏଇଟା ଦେଖୁନ୍, ହାଦେ ଦେଖୁନ୍, କେତେ ତାର୍ ପୁରା ଡାବି ହଉଛେ ଆଉ ମୁହଁକେ ଏନ୍ତା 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 କରୁଛେ। ତ ଇଟା ତ ବାପ୍ ଝି ଖେଲି ସାରିଦେଲେ, ଇହାଦେ ହେଇଗଲା ସନ୍ଧ୍ୟା ଟାଇମ୍। ତ ଇଟା କାଣା ଚାଲିଛେ ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ଆମର୍ ବଡ ନନୀ ତାକର୍ ଲାଗି ଇଟା ଚିଟକା ଖଞ୍ଜା କରୁଛନ୍। ଅଣ୍ଡା ତୁନ୍ ରାନ୍ଧିଛୁଁ ଆମେ ଆଜ୍ ରାତି, ତ ତାପନେ ନାଇଁ ଖାନ୍ ଝୋଲ୍ ବାଲା, ହେଥିର୍ ଲାଗି ତାକର୍ ଲାଗି ଅଲଗା ହେଟା ବ୍ୟବସ୍ଥା କରୁଛନ୍। ଆଉ ଇହାଦେ ହେଇଗଲାନ 8:30 ଆଉ ତାର୍ ବଡ ମା ସାଙ୍ଗେ ଆମର୍ ନିନି ଦେଖୁନ୍ ଖେଲୁଛେ। 9-10 ବଜା ତକ୍ ଏଭେ ନିନି ନାଇଁ ଶୁଇବାର୍। ତ ଆଜିର୍ ବ୍ଲଗ୍‌ଟା ଇଟା।